ହ୍ୟାଲୋ ଏଭ୍ରିୱାନ୍, ଶତପଥୀ ଫାଇନାନ୍ସିଆଲ୍ ଏଜୁକେସନ୍ର ଫେର୍ ଗୁଟେ ନୂଆ ଟପିକ୍କେ ନେଇକରି ଆସିଛେ ମୁଇଁ ଦେବବ୍ରତ ଶତପଥୀ। ଆଉ ଆଏଜ୍ର ଟପିକ୍ ହଉଛେ ଆଜ୍ଞା ଯେ ମୁଇଁ ଗୁଟେ ଜାଗାନେ ଆମେ କଥା ହଉଥିଲୁ, ତିନ୍ ଚାରିଟା ପାଞ୍ଚଟା ପିଲା ମିଶିକିରି ଆମେ କଥା ହଉଥିଲୁ, ଆଉ ସେ କଥାନୁ ହିଁ ମୋର୍ ଟପିକ୍ଟା ଆଜକା ବାହାରୁଛେ ଯେ ଆମେ କାଣା କଥା ହଉଥିଲୁ। ଯେ ସେ କଥା ହଉଥିଲୁ ଜାଗାନେ ଗୁଟେ ପିଲାଟେ କହେଲା ଯେ ଗୁଟେ ମୁଇଁ ଭିଡ଼ିଓ କ୍ୟାମେରାଟେ ଆଣବାର୍ ଅଛେ ମତେ, DSLR କ୍ୟାମେରାଟେ ଆଣବାର୍ ଅଛେ, ଆଉ ଫଟୋ ବିହାଘର ସୁଟ୍ କରବାର୍ ଅଛେ। ବେଲେ ଗୁଟେ କେତେ ଟଙ୍କା ପଡ଼ସି ବୋ DSLR camera ଏଗରା କହିକିରି କହେଲା ବେଲେ ଆମେ କହେଲୁ ଯେ ତାକେ ଯେ 50,000ରୁ 60,000 ଟଙ୍କା ଯାକର ଦେବୁ ହେଲେ ଭଲ୍ କ୍ୟାମେରା ଗୁଟେ ତୋର୍ ପାଖ୍କେ ଆସିପାରବା କହିକିରି ଆମେ କହେଲୁ ତାକେ। ବେଲେ ସେ କହେଲା ଯେ ଏତ୍କି ପଏସା ତ ମୋର୍ ପାଖେ ନି ନା। ବେଲେ EMI କରି ପକା, ତୁଇ ତ ପଏସା କମାବାର୍ ଲାଗି ତୁଇ ଚାହୁଁଛୁ ନା, ତ EMI କରିକିରି ତୁଇ ଆନି ପକା କ୍ୟାମେରା ଗୁଟେ, ଆଉ ତୁଇ ଯେନ୍ଟା ସୁଟ୍ କରବାର୍ କଥା କରବୁ, ଆଉ ଧୀରେ ଧୀରେ ସେନୁ ପଏସା ତାକେ ଛୁଟିବୁ କହିକିରି। ସେ ସେନୁ ସେ ଗୁଟେ କଥାଟେ କହେଲା ଯେ ତୁଇ, ମତେ କହେଲା ଯେ ତୁଇ ବିଜନେସ୍, ବିଜନେସ୍ କହିକିରି କହେସୁ ବୋ, ଆଉ ବିଜନେସ୍ ବହୁତ ମାନେ ଆରେ ଯାହାର୍ ପାଖେ ପଏସା ଥିସି ସେ ହିଁ ବିଜନେସ୍ କରିପାରବା, ଆଉ ଯାହା ପାଖେ ପଏସା ନି ଥିଲା, 50-60 ହଜାର ଟଙ୍କା କେନୁ ଆନବି? ଆଉ ଭିଡ଼ିଓ ସୁଟିଂ କରବାର୍ ଲାଗି ଆଉ ଗୁଟେ ସୁଟ୍ କ୍ୟାମେରା ଲାଗ୍ବା, ଡ୍ରୋନ୍ ଲାଗ୍ବା। ଯଦି ମୁଇଁ ଫୁଲ୍ ଫେଜ୍ରେ ଯଦି ସୁଟିଂ କରବାର୍ ଲାଗି ମୁଇଁ ଯିବି, ହେଲେ ମତେ କମ୍ ସେ କମ୍ 1 ଲାଖ୍ନୁ 2 ଲାଖ୍ ଟଙ୍କା ମତେ ଇନଭେଷ୍ଟ କରି ଲାଗ୍ବା କହିକିରି ସେ ପିଲାଟା ମତେ କହେଲା। ହେଲେ 1 ଲାଖ୍ନୁ 2 ଲାଖ୍ ଟଙ୍କା ମୋର୍ ପାଖେ, ଯେନ୍ ମତେ ଏଖେନ୍ ଥିତା ମୋର୍ ପାଖେ, ହେଲେ ମୁଇଁ ଭଲ୍ସେ ବିଜନେସ୍ କରିପାରତି। ମୋର୍ ପାଖେ ତ ଏତ୍କି ପଏସା ନି ନା, ମୁଇଁ କେନ୍ତା ବିଜନେସ୍ କରିପାରବି? ସେ ଇ ଟାଇପ୍ର ମତେ କ୍ୱେଶ୍ଚନ୍ କଲା। ବେଲେ ମୁଇଁ ତାକେ କହେଲି ଯେ ବାବୁ, ଯିଏ 1 ଲାଖ୍ନୁ 2 ଲାଖ୍ ଟଙ୍କା ଯେନ୍ ବିଜନେସ୍ ଥି ଯିଏ ଲଗେଇଛେ, କି 3 ଲାଖ୍ ଟଙ୍କା, 4 ଲାଖ୍ ଟଙ୍କା ଭିଡ଼ିଓ ସୁଟିଂ ଲାଗି ସେ ଯେନ୍ ଲଗେଇଛେ, ସେ ଗୁଟେ ଦିନେ ନି ଲଗେଇଥିବା ଯେ ଏକାଏକ ସେ ଗୁଟେ ଦିନେ ରାତି ରାତ ସେ ଗୁଟେ ବଡ଼ ଭିଡ଼ିଓ ବାଲା ନି ହେଇଥିବା। ପହେଲା ତାକେ ଗୁଟେ ଛୋଟ୍ଟେ କ୍ୟାମେରା ସେକେଣ୍ଡ ହ୍ୟାଣ୍ଡ ନୁ ଷ୍ଟାର୍ଟ କରିଥିବା ସେ। ହେଲେ ସେକେଣ୍ଡ ହ୍ୟାଣ୍ଡ ନୁ ଫେର୍ ଆଉ ଗୁଟେ ଘିନିଥିବା, ଆଉ ଗୁଟେ ନୁ ଆଉ ଗୁଟେ ଘିନିଥିବା। ଏନ୍ତା କରି କରି ସେ କିନି ତାର୍ କ୍ୟାମେରା ସେଟଅପ୍ ବନେଇଥିବା। ହେନ୍ତା କଲେ ବି ହେସି। ଆଉ ଡାଇରେକ୍ଟ 3 ଲାଖ୍ ଟଙ୍କା ଫସେଇ ନି କରି, ପହେଲା ତୁଇ DSLR ଗୁଟେ କେନ୍ତା କରି ଘିନିକିରି ତାକେ ଆଡ଼ଜଷ୍ଟ କରିକିରି ତୁଇ ମାନେ ତୋର୍ ପହେଲା ଗୁଟେ ପିନ୍ଧେନ୍ ଘର୍ ସୁଟିଂ କଲୁ, ଛୋଟ୍ଟେ, ମାନେ ଯେନ୍ଟା କି ଫଟୋଗ୍ରାଫ ଖାଲି ହେବା, ଭିଡ଼ିଓ ନି ବନେଇକିରି ଖାଲି ଫଟୋଗ୍ରାଫ ସୁଟିଂ କଲୁ, କି କାହାକେ ଆଉଟଡୋର୍ ସୁଟିଂ ଥି ଗଲୁ, ଫଟୋଗ୍ରାଫ ଖାଲି କାହାର ଗୁଟେ ଘିଚିବାର୍ ଲାଗି ଗଲୁ, 200-400 ଚାର୍ଜ କରିକିରି, ସେ ଟାଇପ୍ର କରିକିରି ବି ତୁଇ ଗୁଟେ ଜିନିଷଟା ଷ୍ଟାର୍ଟ କରିପାରବୁ। ଆଉ ଗୁଟେ କଥା ଆଜ୍ଞା ଦେଖୁନ୍, ଯିଏ ଛୋଟ୍ ଲେବୁଲ୍ରୁ ଷ୍ଟାର୍ଟ କରିଥିବା ପହେଲା, ସେ କାଏଁ କରବା, ଯଦି ଧରିନିଉନ୍ ତାକେ ଯଦି ଲସ୍ ପଡ଼ଲା, ହେଲେ ତାକେ ସେ ଲସ୍ଟା ଜନା ନି ପଡ଼େ। ଧରିନିଉନ୍ ଏଖେନ୍ ଆପଣ ଗୁଟେ କ୍ୟାମେରାଟେ ଘିନି ଆନଲେ ସେକେଣ୍ଡ ହ୍ୟାଣ୍ଡ 30-40 ହଜାର ଥି, ଆଉ ସେ 30-40 ହଜାର ଟଙ୍କା ଲସ୍ ହେବା ଆପଣଙ୍କର। ଯଦି ସେ ଯଦି 3 ଲାଖ କି 4 ଲାଖ ଟଙ୍କା ଯଦି ଢୁକେଇଛେ, ହେଲେ 3 ଲାଖ କି 4 ଲାଖ ସେ ଯଦି କେନ୍ସି ଜିନିଷ୍ ଯଦି ଫେଲ୍ ହେଲା, ତ 3-4 ଲାଖ ଟଙ୍କା ତାର୍ ଲସ୍ ହଉଛେ। ତାର୍ ପରେ ଆଉ ଗୁଟେ କଥା ମୁଇଁ ଆପଣକେ ବତାବାର୍ ଲାଗି ଯାଉଛେଁ ଯେ ଗୁଟେ ଡୋମିନୋ ଇଫେକ୍ଟ କହିକିରି ଗୁଟେ ଜିନିଷଟେ ଅଛେ, ମୁଇଁ ଭିଡ଼ିଓରେ ଏଖେନ୍ ଆପଣକେ ଦେବି, ସେ ପିକ୍ଚରଟା ଦେବି, ଡୋମିନୋ ଇଫେକ୍ଟ। ଆମେ ଦେଖବେ ଯେ ଗୁଟେ ଜାଗାନେ ଦେଖବେ ଇଟା ଏଗରା ଆମେ ଛୁଆ ବେଲେ ଥିସୁଁ ଯେ ଗୁଟେ ଇଟା ପରେ ଆଉ ଗୁଟେ ଇଟା, ଆଉ ଗୁଟେ ଇଟା ପରେ ଆଉ ଗୁଟେ ଇଟା, ଏନ୍ତା କରି ଚଉତିକିରି ଆମେ କାଏଁ କରସୁଁ, ଗୁଟେ ଇଟା ଢଲାମା ଯଦି ହେଲେ ସାରା ଗିର୍ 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 ଢଲତେ ଯିସି। ହେମିତାର୍ ଆଜ୍ଞା, ସେ ଇଟା ସେମ୍ ସେମ୍ ଥିସି, କିନ୍ତୁ ସେ ଇଟା ଜାଗାନେ ଗୁଟେ ଛୋଟ୍ଟେ ଇଟା ରଖଲେ, ତାରପରେ ଆଉ ଗୁଟେ ବଡ଼ଟେ ଇଟା ରଖଲେ, ତାରପରେ ବଡ଼ଟେ ରଖଲେ, ତାରପରେ ବଡ଼ଟେ ରଖଲେ, ଏନ୍ତା କରତେ କରତେ ଆପଣ ଯଦି ଲାଷ୍ଟ ଇଟାଟା ଯଦି କୁତୁବ ମିନାର ବି ହେଇଥିବା, ଆପଣ ବୁଝବାର୍ ଲାଗି କୋସିସ୍ କରିବେ, କୁତୁବ ମିନାର ବି ସେ ଧସକାବା ସେଟାକେ। ଇ ଛୋଟ୍ ଆମେ ଟିକେ ଟଚ୍ କରିଦେଲେ। ହେମିତାର୍ ଆମର୍ ଏଠାନେ ଗୁଟେ ଟ୍ରାଭେଲର୍ ଅଛେ, ଯିଏ କି ପହେଲା ଗୁଟେ ଗାଡ଼ି ଘିନିଥିଲା। କାଣା ଘିନିଥିଲା? ସେକେଣ୍ଡ ହ୍ୟାଣ୍ଡ ଗାଡ଼ି ଗୁଟେ ଘିନିଥିଲା, 3 ଲାଖ, 3.5 ଲାଖ, 4 ଲାଖ ଭିତରେ ଗାଡ଼ିଟେ। 8 ବରଷ ଲାଗଲା ତାକେ ସେଭିଙ୍ଗସ୍ କରି କରି ଘିନବାର୍ ଲାଗି। ଇଠାନେ ଗୁଟେ ଅଛେ, ଟ୍ରାଭେଲର୍ର ନାଁ ନେବାର୍ ଲାଗି ନାଇଁ ଚାହେଁବାର୍, ଆମର୍ ଝାରସୁଗୁଡ଼ାର ସେ ଟ୍ରାଭେଲର୍ ଏ। ସେ 8 ବରଷ ଲାଗଲା ଗୁଟେ ବୋଲେରୋ ଘିନବାର୍ ଲାଗି, ତାକେ 8 ବରଷ ଲାଗଲା। ମୁଇଁ ତାର୍ ସାମନେ ସାମନାସାମନି କଥା ହେଇକିରି ମୁଇଁ ଆପଣକେ କଥା ଲାଗୁଛେଁ, ଏନ୍ତା ନି ଫିକବାର୍ ମୁଇଁ। ଗୁଟେ ବୋଲେରୋକେ 8 ବରଷ ଲାଗଲା ତାକେ, ସେକେଣ୍ଡ ହ୍ୟାଣ୍ଡ ବୋଲେରୋ ଗୁଟେ ଘିନବାର୍ ଲାଗି। କିନ୍ତୁ ସେ ବୋଲେରୋଟା ଘିନି ସାରଲା ପରେ, ତାର୍ ପରେ ନେକ୍ସଟ ଆଉ ଗୁଟେ ବୋଲେରୋ ଘିନବା ବେଲେ ସେ ନିଜେ କମଉଛେ, ବେଲେ କାନ ଗୁଟେ ବୋଲେରୋ ଘିନଲା ଯେ, ତାରପରେ ଆଉ ଗୁଟେ ବୋଲେରୋ କିଛି ନା କିଛି କମାନି ତ ଦେବା। ତାପରେ ସେନୁ 2 ନମ୍ବର ଯେତେବେଲେ ବୋଲେରୋ ଘିନବା, ତାକେ 8 ବରଷ ଟାଇମ୍ ନି ଲାଗେ। ଇତାର କମାନି, ଇତାର କମାନି ମିଶିକିରି, ଦୁଇଟା କମାନି ମିଶିକିରି ଆଉ ଗୁଟେ ଘିନୁଥିବେ, ତାକେ ସେତେବେଲେ ବହୁତ କମ୍ ଟାଇମ୍ ଲାଗ୍ବା। ତାରପରେ 3 ନମ୍ବର ବୋଲେରୋ ଯେତେବେଲେ ବା ତିନି ଲୁକର କମାନି ମିଶିକିରି ଆଉ ଗୁଟେ ବୋଲେରୋ ହେବା, ତାକେ ହେତେବେଲେ 8 ବରଷ ଟାଇମ୍ ନି ଲାଗେ, ହେତେବେଲେ 2 ବରଷ ଟାଇମ୍ ଲାଗ୍ବା। ତାରପରେ ଆଉ ଗୁଟେ ବୋଲେରୋ ଯେତେବେଲେ ଘିନବା, ହେତେବେଲେ ତାକେ 2 ବରଷ ଟାଇମ୍ ନି ଲାଗେ, ତାକେ 6 ମାସ ଟାଇମ୍ ଲାଗ୍ବା। ହେମିତାର୍ ଯେତେବେଲେ ଆପଣକେ ଗୁଟେ କ୍ୟାମେରା ଘିନବାର୍ ଲାଗି ଆପଣକେ ଧରିନଉନ୍ 5 ବରଷ ଲାଗଲା କି 2 ବରଷ ଲାଗଲା, 50-60 ହଜାର ଯଦି ଆପଣକେ ଯଦି ଲାଗୁଛେ ସେଠି ଇନଭେଷ୍ଟମେଣ୍ଟ, ତ 2 ବରଷ ଯଦି ଆପଣ ସେଭିଙ୍ଗସ୍ କରୁଛନ୍ ଟିକେ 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 କରି, ଆଉ ଗୁଟେ କ୍ୟାମେରା ଘିନୁଛନ୍, ଫୋକସ୍ ରଖିକିରି ଗୁଟେ ଲାଇନ୍ ଥି ଆପଣ ଯଦି କାମ କରୁଛନ୍, ମାସେ ଥି 2000 ଟଙ୍କା ବି ସେଭିଙ୍ଗସ୍ କରୁଛନ୍, 24,000 ଟଙ୍କା ହଉଛେ 12 ମାସ୍କେ। 2 ବରଷ ଥି 24, 24, 25, 25, 50 ହେଇଯାଉଛେ, ଲଗଭଗ 2000 କେତେ କମ୍ ମାରୁଛେ। ତ ଆପଣ ଯଦି କ୍ୟାମେରା ଘିନୁଛନ୍ ଆଉ ସେ କ୍ୟାମେରା ଥୁ ଯେତ୍କି କମାନି କରବେ, ଫିର୍ ନେକ୍ସଟ କ୍ୟାମେରା ଜେନେରେଟ୍ କରବା ଲାଗି କୋସିସ୍ କରବେ। ଯେନ୍ତା ଆପଣ ଗୁଟେ କୁକୁରାଟେ ପୁଷିଛନ୍, ସେ କୁକୁରାକେ ଯଦି କସମ ଖାଇ ଦଉନ୍ ଯେ ଆପଣକେ 1 ବରଷ, 2 ବରଷ ତାକେ ତାର୍ ଯେନ୍ସି ଛୁଆକେ ବି ନି ମାରୁନ୍ କି ତାକେ କେନ୍ସି ହାଲତରେ ତାକେ ସୁରକ୍ଷିତ ରଖବା ଲାଗି କୋସିସ୍ କରୁନ୍, କେନ୍ସିଟା ଖାଉନ୍ତନି ସେ କୁକୁରାକେ, ହେଲେ ଅଟୋମେଟିକ୍ ଗୁଟେ ଗୁର୍ଦି କୁକୁରା ନି ହେଇଯିବା ଆପଣଙ୍କର ପାଖେ? ହେନ୍ତା ଆଜ୍ଞା ଯେ ଆପଣକେ ଗୁଟେ ଯଦି କ୍ୟାମେରା ଘିନବାର୍ ଅଛି, ଆଉ ଯଦି ଆପଣଙ୍କର ନିଜର ବିଜନେସ୍ ଷ୍ଟାର୍ଟ କରବାର୍ ଅଛି, ତ 2000 ପହଲା ସେଭିଙ୍ଗସ୍ କରବାର୍ ଶିଖୁନ୍। କେତେ ବରଷ ତକ୍? ଯେତେ ବେଲ୍ ଯାକର ସେ କ୍ୟାମେରା ନି ଘିନିଛନ୍। କ୍ୟାମେରା ଘିନି ସାରଲା ପରେ କ୍ୟାମେରା କାମ କରୁଥିବା, ଫିର୍ ନିଜର କାମ ମିଶଉଥିବେ, ଆଉ ଗୁଟେ ସେନୁ ଭିଡ଼ିଓ କ୍ୟାମେରା ଷ୍ଟାର୍ଟ କରୁନ୍। ତାର୍ ପରେ ଦେଖବେ ଆପଣଙ୍କର ବିଜନେସ୍ ତାରପରେ ଯେତେବେଲେ ଭଲସେ ସେଟଅପ୍ ହେବା, ତାପରେ ଆପଣ ଡ୍ରୋନ୍ ଘିନି ପାରବେ, ଆପଣ କ୍ୟାମେରା ଘିନି ପାରବେ, ଆପଣ ଜାଣା ଚାହୁଁଛନ୍ ହେଟା ଘିନି ପାରବେ। ହେଥିର୍ ଲାଗି ଆପଣ ନି ଭାବୁନ୍ ଯେ ମୁଇଁ ସ୍ମଲ୍ ଆମାଉଣ୍ଟର ସେଭ୍ କରିକିରି ମୁଇଁ କେବେ ପହଞ୍ଚିବି କହିକିରି। ଆଜ୍ଞା, କେନ୍ସି ଲୋକ୍ ଏକାଏକ ରାତି ଧନୀ ନି ହେଇଯାଏ, ଗୁଟେ ଗୁଟେ ଛୋଟ୍ ଛୋଟ୍ ଷ୍ଟେପ୍ ନେଇକିରି ହିଁ ଧନୀ ହେତେ ଯିସି। ହେଥିର୍ ଲାଗି ଆଜ୍ଞା, ମୁଇଁ ବି ଯେନ୍ ଜିନିଷଟା ମୋର୍ ନିଜର୍ ଅନୁଭବ ଏ, ମୁଇଁ ନିଜେ ପ୍ରାକ୍ଟିକାଲି 2-3 ବରଷ ହେଲାନ ମୁଇଁ କରୁଛେଁ। ମୁଇଁ ଗୁଟେ ଛୋଟ୍ଟେ ଚାକରି କରିକିରି ମୁଇଁ ଇ ଜିନିଷ୍ ଗୁରା ଯେତେବେଲେ ମୁଇଁ ପଢ଼ିକିରି, ବହୁତଟେ ବୁକ୍ ପଢ଼ିକିରି ସେ ଜିନିଷ୍ ନୁ ଯେନ୍ ନିଚୋଡ଼ ମାନେ ଭରିକିରି ମୋର୍ ନିଜର୍ ଜୀବନ ଉପରେ ଆପ୍ଲାଏ କରିଛେଁ, ମତେ ଲାଭ୍ ଦଉଛେ କହିକିରି ମୁଇଁ ଆପଣକେ ଇ ଭିଡ଼ିଓଟା ମୁଇଁ ବନଉଛେଁ। ଆଉ ଆପଣକେ ବି ମୁଇଁ ମୋର୍ ପିଓର ସିଓର ଆଶା ଏ, ଆପଣ ଯଦି ଫଲୋ କରବେ ତ ପକ୍କା ଲାଭ୍ ଦେବା ଆପଣକେ। ଏତ୍କି କହିକିରି ମୋର୍ ଭିଡ଼ିଓକେ ମୁଇଁ ଏଣ୍ଡ କରବା ଲାଗି ଚାହୁଁଛେଁ। ଆଉ ଯଦି ମୋର୍ ଭିଡ଼ିଓଟା ଆପଣକେ ଭ୍ୟାଲୁଏବୁଲ୍ ହଉଥିବା ତ ଅଲଗା ଲୋକକେ ସିଓର ଫରୱାର୍ଡ଼ କରବେ। ଏତ୍କି କହିକିରି ମୋର୍ ଭିଡ଼ିଓକେ ମୁଇଁ ଏଣ୍ଡ କରୁଛେଁ। ଜୟ ହିନ୍ଦ।